ହସି ତୋର କରେ ପାଗଲ, ଲେ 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 ବଉଲ। ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ। ଆଜକା ଭିଡିଓଟେ ଆନିକରି ଆଇଛେଁ, ଯେନ୍ଟା କି ଆଲୁ ମୁନଗା ଆଉ ଭାଜି, କେନେ ଲଲତା ଭାଜି ରନ୍ଧା ହେଇଛେ। ସେ ଭିଡିଓଟା ଆପକେ ରାନ୍ଧିକରି ଭିଡିଓ ମାଧ୍ୟମରେ ତମକେ ଦେଖାମି। ଆଉ ଇହାଦେ ସବୁ ରନ୍ଧାବଢ଼ା ସରିଗଲାନ। ଇହାଦେ ଚାଲ ବାସି ସାଙ୍ଗେ ଖାଏମା ଆଲୁ ମୁନଗା ଆଉ ଲନ୍ତା ଭାଜି। ଆଉ ଯଦି ଭିଡିଓ ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର, କମେଣ୍ଟ ନି ଭୁଲବେ। ଆଉ ଅତି ମାତ୍ରାରେ ଭଲ୍ ଲାଗୁଛେ ବୋଲେ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ନି ଭୁଲବେ। ଚଲୋ, ବାଏ। ଚାଲ ଇହାଦେ ଖାଏମା। ଦେଖ, ଇଟା ବାସି ଅଲରେଡ଼ି ଆନି ସାରିନିନ। ଇଟା ମିର୍ଚା ଅଛି ବାସି, ଇଟା ମୁନଗା, ଇଟା ପିଆଜ ଆଉ ଆମର୍ ଚଟନି ଅଛି, ମିର୍ଚା, ଇଟା ଯେନ୍ ଭାଜି କହୁଥିଲି, ଲନ୍ତା ଭାଜି, ଇଟା ଅଛି। ଖାଏମା। ଇହାଦେ ମିର୍ଚାକେ ଟିକେ ଭାଙ୍ଗିଦେମା, କେନ୍ତା ମସ୍ତ ଲାଗ୍ବା ଖାଲି ଦେଖ। ଇହାଦେ ନୁନ୍ ଲଗେଇଛେନ, ଯେତ୍କି ଲଗାବାର କଥା ବାସିରେ। ଆଉ ଗୋଟେ ମିର୍ଚା ଅଛି। ବହୁତ ଭଲ୍ ଲାଗୁଛେ ଆଲୁ। ପୁରା ଜବରଦସ୍ତ ଲାଗୁଛେ ପୁରା ବାସି ସାଙ୍ଗେ ଆଲୁ ଭଜା ମାନେ। ଲନ୍ତା ଭାଜି। ପିଆଜ ଟିକେ ଦେମା। ଚଟନି। ଠିକ୍ ଅଛେ, ଲାଇକ୍, କମେଣ୍ଟ, ସେୟାର କରବ, ଆଉ ଭିଡିଓ ଭଲ୍ ଲାଗଲା ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। New album channel S ଲଟକି ଲୁଟକା ଯାଉଛେ। ଚ୍ୟାନେଲ୍ର ନାଁ ହଉଛେ ବିନୋଦ ଭୋଇ 362। ଠିକ୍ ଅଛେ, ଗୁଡ୍ ବାଏ, ମୁଇଁ ବାସି ଖାଏସି, ଇଛନ୍ ମହୁଲ ବେଟି ଯିବାର ଅଛି।